ନାଇଁ ଶୁନଲେ ନାଇଁ ଶୁନୁନ୍ ମା, ମୁଇଁ ଯାଉଛେଁ। ମା, କାଁ ବୋଲୁଥିଲ? ଆଗୋ ମା, ମହାଦେବକେ ସେବା କରି ଆଇଥିନି ଗୋ। ମା, ସେବା କରବାଟା କନି ଗୋ ମାମୁ। ଫୁଲ କି, ଫଲ କି, ମୂଲ କି, କାଁ କାଁ ହେଲେ ଟିକେ ଦେଇଥିତେ ମାମୁ ଗୋ, ଯେ ମୋର୍ ଜୀବନ ଧନ୍ୟ ହେଇଥିତା। କିଛି ନି। ହଏ, ତମେ ଦେବ? ନାଇଁ, ମୁଇଁ ନି ଦେଇପାରେ। କେନ୍ତା କରବ ସେ? ତମର ନାଁ ଗାଁ ବାହାର ଯିବ। ଇ ମା, ହେ ମୋର୍ ନାଁ ଗାଁ ଥି ତୁମେ କାଣା ପାଇସ? ଏ, ନାଁ ଗାଁ ଥି ସବୁ କଥାବାର୍ତ୍ତା ପହଲା ଭାଙ୍ଗି ପହଲା ପତରା। ମା ଗୋ, ହେ ଯାହା କଲା ନନି ଗୋ ମାମୁ। ହଁ। ଯେ ମୋର୍ ନାଁ ଗାଁ କହେମି ଗୋ ମାମୁ। ହଁ। ମୋର୍ ନାଁ ହଉଛେ ଶମ୍ଭୁ ପ୍ରସାଦ ବାଗ, ଧୁମାମୁରା ଆମର୍ ଘର। ପୋଷ୍ଟ ସଦେଇପାଲି, ଥାନା ବଲାଙ୍ଗୀର, ଜିଲ୍ଲା ବ୍ଲକ ବି ବଲାଙ୍ଗୀର ଗୋ ମାମୁ। ମା, କାଁ ହେବା କେ? ମା, ଇନ ନା କହେଲେ କିରେ ମାମୁ ଗୋ। ସେ ଆଗରେ କଥା ମାମୁ ଗୋ, ଇନ ନା କହିଦେମି ଯେ ମତେ ମନେ ନାଇଁ ଲାଗ୍ସି ଯେ। ମା ଗୋ, ବୁଢ଼ା ବି ତ ମନେ ଅଛେ ରେ। ଆଗୋ ମାମୁ, ଯେ କହି ଦଉଛେ ତିନେ ଗୋ ମାମୁ। ଆଗୋ ବରେ ବରୁଣ ବରିଥିଲେ ଜାଣ ଗୋ, ବରିଥିଲେ ଜାଣ। ବରେ ବରୁଣ ବରିଥିଲେ ଜାଣ ମା, ବରିଥିଲେ ଜାଣ। ସୀତା ଜଗିଥିଲି ମୁଇଁ ଅଶୋକ ବନ। ସୀତା ଜଗିଥିଲି ମୁଇଁ ଅଶୋକ ବନ ଗୋ ମାମୁ ମୋର ଶୁଣ। ବାଣୀ ବୋଲିକି ମାମୁ ଅଟେ ପ୍ରମାଣ ଗୋ। ଇଡ଼ିରେ ଡିଙ୍ଗର ନ ଭାବ ମନର ମା, ନ ଭାବ ମନର। ଇଡ଼ିରେ ଡିଙ୍ଗର ନ ଭାବ ମନର ଗୋ, ନ ଭାବ ମନର। ବସି ଧ୍ୟାନ କରେ ମୁଁ ଶ୍ରୀ ରାଧା କୃଷ୍ଣ। ବସି ଧ୍ୟାନ କରେ ମୁଁ ଶ୍ରୀ ରାଧା କୃଷ୍ଣ ଗୋ ମାମୁ ଗୋ ଶୁଣ। ବାଣୀ ବୋଲିକି ମାମୁ ଅଟେ ପ୍ରମାଣ ଗୋ। କହେ ଅବଧୂତ ଲେଖିଅଛି ପଦ ମା, ଲେଖିଅଛି ପଦ। କହେ ଅବଧୂତ ଲେଖିଅଛି ପଦ ଗୋ, ଲେଖିଅଛି ପଦ। ହରିବଂଶରେ ମାମୁ ଅଛି ପ୍ରମାଣ। ହରିବଂଶରେ ମାମୁ ଅଛି ପ୍ରମାଣ ଗୋ ଢୁଲିଆ ଶୁଣ। ବାଣୀ ବୋଲିକି ମାମୁ ଅଟେ ପ୍ରମାଣ ଗୋ। ଗୋପପୁରେ ମୋର ଘର, ହେ ମଦ ନା ମନ୍ଦାର, ହେ ଗୋପପୁରେ ମୋର ଘର। ମା ଗୋ, ତତେ ମିଲୁଥିବେ ଗୋ ମାମୁଁ, ମୋର ଚେହେରା ଦେଖୁଛୁ? ସତେ ଗୋ। ଆଗୋ ମାମୁଁ, ତୁମେ କେନ୍ତା ଆଜକେ ମୋର୍ ନାଁ ଗାଁ ପଚରାଲ, ମୁଇଁ ବି ତମକେ କଥାଟେ ପଚରାମି ବୋଲୁଛେଁ। ମା, ତୁମେ ମୋର୍ ବହୁକେ ଦେଖିଛ କେଁ? ମା, ଦେଖିଛ ବେଲେ କହ, ତମକେ ମାମୁଁ ଗୋ ଚକୋଲେଟ ଦେମି ଯେ ଖଉଥିବ ନ। ସତେ ନି ଦେଖି ମାମୁଁ ଗୋ? ସତେ ନି ଦେଖି? ବିଲକୁଲ ନି ଦେଖି? ପୁରା ମନକେ ନି ଦେଖି ବୋଲଛୁ? ମା, ଦେଖିଛୁ ବେଲେ କହ ନି, ସତ୍ କଥା କହିଦେ, କିଛି ନି କରେ। ଆଗୋ ମାମୁଁ, କାଇଁ ଗଲାନ ବହୁ ମୋର୍ ଘରେ ନାଇଁ ନ ମାମୁଁ ଗୋ। ହଏ ଗୋ ମାମୁଁ, କହ ଗୋ। କହିଦେ ଗୋ, କହିଦେ ଗୋ। କାଇଁ ଗଲାନ ବହୁ ମୋର୍ ଘରେ ନାଇଁ ନ ମାମୁଁ ଗୋ, ଆ ମୋର୍ ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ। ଆଗୋ ମାମୁଁ, ବହୁ ବରଷର ମଲି ମା ଯାଇଛେ କେଁ ପରା ବୁଲି ଗୋ, ଯାଇଛେ କେଁ ପରା ବୁଲି। ବହୁ ମୋର ମଲ ମଲି ମା ଯାଇଥିବା ପରା ବୁଲି କେଁ, ଯାଇଥିବା ପରା ବୁଲି। କାଇଁ ଗଲାନ ବହୁ ମୋର୍ ଘରେ ନାଇଁ ନ ମାମୁଁ ଗୋ, ଆ ମୋର୍ ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ଯେ ଆର୍ ଗୁଟେ କଥା ମାମୁଁ, ଯେ ଗୁଟେ କଥା କହେମା କି ନି କହେ ବୋଲଛେଁ। ଇ ରସରକେଲି ବୋ, ଶୁଣ, ଶୁଣ, ସୁଜ୍ଞା ଜନ ଦେଇ କରି ମନ, ଦେଇ କରି ମନ। ଇ 9 ବର୍ଷେ ରାଣୀ ହେଲି ପତି ସଂକର୍ଷଣ। 9 ବର୍ଷେ ରାଣୀ ହେଲି ପତି ସଂକର୍ଷଣ। ତାପସା ବୋଲି କରି ଜାଣ ତ, ତାପସା ବୋଲି କରି ଜାଣ ତ, ଦୁଇଟି ସନ୍ତାନ ବୋଲି ଯା ଘୁଚି ଯାରେ। ଏ ମୋର ଆଖେ ପାଖେ ନାହିଁ କେହି ଜାଣ ତ, ଶୁଣୁଥିବ ସୁରଜନ ଦେଇ କରି ମନ ହେ। ସେ ଖସି ଯାଉଛୁ ଯେ ନାସି। ମା ଗୋ, ଆର୍ ମୋର୍ ପଣ ଖାଇବା ଖାଇଲେ ତୁଇ ମରିଯିବୁ। ଆଗୋ ମାମୁ, ଯେ ଗୁଟେ କଥା ମାମୁ ଗୋ, ଚାଲ୍ ମତେ ନେଇ ଛାନ ତୋର ଗାଡ଼ି ବାହାର କରିଦିନେ ଗୋ ମାମୁ। ମୋର୍ ଗାଡ଼ି ଖରାପ ଅଛେ। ମା ହେ, ତୋର ସାଇକେଲ ଟିକେ ହେଲେ ବାହାର କରିଦେ, ମତେ ଆଗରେ ବସାବୁ। ହଁ। ସତ କ ନାଇଁ ଛାଡ଼ବ? ଆଗୋ ମାମୁ। ଇ ମାମୁ ଗୋ ମୋର, ଏ ମୋର୍ ମାମୁ ଗୋ ମୋର। ଇ ନେଇ ଛାଡ଼ ଗୋ, ନେଇ ଛାଡ଼ ମା, ଲାଗୁଛେ ଡର। ଇ ନେଇ ଛାଡ଼ ଗୋ, ନେଇ ଛାଡ଼ ମା, ଲାଗୁଛେ ଡର। ମାମୁ ଗୋ ମୋର, ଏ ମୋର୍ ମାମୁ ଗୋ ମୋର। ଓ ମାମୁ ଗୋ ମୋର, ଏ ମୋର୍ ମାମୁ ଗୋ ମୋର। ନେଇ ଛାଡ଼ ଗୋ, ନେଇ ଛାଡ଼ ମା, ଲାଗୁଛେ ଡର। ଇ ନେଇ ଛାଡ଼ ଗୋ, ନେଇ ଛାଡ଼ ମା, ହେଲା ଅନ୍ଧାର। ମା, ମୋର୍ ମନ୍ କେନ୍ତା ଲାଗ୍ସି ଜାନିଛୁ ଗୋ? ଆଗୋ କହିଦିଅ ଗୋ। ମୁଇଁ ଖଟେ ଶୁଇଲେ ଇ ଉପରା ତଲେ ଶୁଇସି। ଆରୁ ସେ ଉପରା ଖଟେ ଶୁଇଲେ ମୁଇଁ ତଲେ ଶୁଇସି।